ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆଜିର ମର୍ଣ୍ଣିଂଟା ଷ୍ଟାର୍ଟ ହେଲା ଆମର୍ ପଇଡ଼ ପାନିରୁ। ପଇଡ଼ ପାନି ପିଇ ସାଇଲି, ଆଉ ଇଟା ଦେଖୁନ୍ କେତେ ନଡ଼ିଆ ବାହାରଲା। ଫିର୍ ମୁଇଁ ନଡ଼ିଆକେ ଖାଇଦେଲି। ନଡ଼ିଆ ଖାଇସାଇଲି, ଇ ଯାଇଥିଲେ ଆଜିକା ମାର୍କେଟ, ତ ମୁଇଁ ନାଇଁ କହି ଆଉ ମୋର୍ ମନର୍ କଥା ଜାନିକିନା ପୁରା ଗୁପଚୁପ୍ ଆନି ଦେଇଥିଲେ ମୋର୍ ଲାଗି। ତ ମୁଇଁ ଗୁପଚୁପ୍ ଫିର୍ ଖାଇଲି। ଫିର୍ ତାହାକୁ ଗୁଟେ ଯୁଡ଼େ ଦେଇଦେଲି, ଆନିଛନ୍ ଯେହେତୁ ଖାଇବେ ନା, ତ ତାହାକୁ ଟିକେ ଦେଇଦେଲି ଆଉ ମୁଇଁ ଖାଇ ବସଲି ଇଟା। ଫିର୍ ଇଟା ଦେଖୁନ୍, କାଏଁ ଫଲ୍ ଗୁଟେ ଆନିଛନ୍, ଇଟା ଆଲୁ ବଖରା କହେସନ୍। ଆମର୍ ଇନୁ ତ ଇ ଫଲ୍ ହେତେ ନାଇଁ ମିଲେ, ନୂଆ ଫଲ୍ଟେ ଏ। ତ ଇଟା ମୁଇଁ ମୋର୍ ଲାଲାଙ୍କେ ଖୁଏଇ ଦଉଛେଁ ଆଘ, ତାର୍ ପରେ ମୁଇଁ ଖାଏମି ଫଲ୍କେ। ଖରାରେ ଏକ୍ଜାମ୍ ଦେଇ ଯାଇକିରି ମୋର୍ ସ୍କିନ୍ଟା ପୁରା ଡଲ୍ ହେଇଯାଇଥିଲା, ସେଥିର୍ଲାଗି ଇଟା ମୁଇଁ ସ୍କିନ୍ରେ ଟିକେ ବରଫ୍ ଘଷିଦେଲି, ତ ବଢ଼ିଆ ଲାଗ୍ଲା ଟିକେ ମତେ। ଫେର୍ ଇଟା ମୁଇଁ ଶୁଇକିନା ଉଠଲି ଆଉ ଜାମକୁଲି ଫେର୍ ଇ ଆନିଥିଲେ, ତ ଜାମକୁଲି ଟିକେ ମୁଇଁ ଖାଇଦେଲି। ଇ ବର୍ଷ ମୁଇଁ ଜାମକୁଲି ନାଇଁ ଖାଇ, ଇଟା ନୂଆ କରି ଖାଉଲି। ଫେର୍ ମୁଇଁ ସନ୍ଧ୍ୟାରେ କୁରି କୁରା ହେଇଗଲି। କୁରି ରାମ୍ପି ହେଇକିନା ତାର୍ ପରେ ଆମେ ଦୁଇ ଜଣ ମିଶିକରି ଇଟା ଆମେ ଚାହା ଆଉ ମିକ୍ସଚର୍ ଆଉ ଗାଣ୍ଠିଆ କିନା ଆମେ ଖାଉଛୁଁ। ଦୁଇ ଜଣ ଚାହା ଗାଣ୍ଠିଆ ଖାଇସାଇଲୁ। ଫେର୍ ସନ୍ଧ୍ୟାରେ ଟିକେ ମୁଇଁ ଇଟା ଛତ୍ ଉପର୍କେ ଗଲି ଆଉ ଆଇସ୍କ୍ରିମ୍ ଗୁଟେ ଇଟା ଥିଲା ତ ଖାଇଦେସି କହେଲି। ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବେ।